ଚାହା ଟିକେ ନ ଅଛେ, ମୁଇଁ ତାହାକେ ଗରମ କରିଦେସି, ମୁଇଁ ପିଇଦେମି ଏଦେ। ଆର୍ ଫେର୍ ଟିକେ ବସେଇଦେମି ବେଲେ ଏମାନେ କିଏ କିଏ ପିଇଛନ୍, କିଏ କିଏ ଆର୍ ଥରେ ଥରେ ପିଇଛେଁ ରେ ବାପ ରେ। ଟିକେ ନ ପିଇଛେଁ। ହଁ, ଆର୍ ଟିକେ ନ ଅଛେ, ପିଇଦେସି ଯେ ଫେର୍ ଚାହା ବସେଇଦେମି। ତ କାନ୍ ଏନ୍ତେ ଶୁଭୁଛେ, ପବନ ମାରୁଛେ ବିହାର ରେ। ୱାହୋ। ଚାହା ଟିକେ ବସେଇ ଦେଇଛେଁ। ଠିକ୍ ହେ? ଏ ଦେଖେ ଯେ, ଏଟା କାଟିଦେମି ଯେ ଖେଲବୁ ଯେ। ମୁଇଁ ଶାଗ୍ ରାନ୍ଧମି, ଆର୍ ତୁଇ, ସେଟା କାଟିଦେମି ଯେ ତୁଇ ଖେଲୁଥିବୁ, ମୁଇଁ ହେନେ ଶାଗ୍ ବାଛୁଥିମି। ତୁଇ ଯେନେ ଖେଲୁଥିବୁ ସେଠାନେ। ତୁଇ ମତେ ଭାତ ରାନ୍ଧିକି ଦେବୁ, ତୁଇ ଡାଲି ରାନ୍ଧିକି ଦେବୁ। ଆର୍ ତୋର୍ ମା ଏକଲା ନା ପାରବେ ଏଟା, ଆହା। ନାଇଁ ଗୋ, କାଲି ରନ୍ଧା ବଢ଼ା କରବେ। ଆରେ ରନ୍ଧା ବଢ଼ା କରବୁ ତାନେ? କରବେ ଗୋ, କରବେ ବୁଝି। ହଁ, ପୁରା। କେନେ ଦେଖଲୁ? ଇଏ ବୁଆ। ତମେ ବୁଢ଼ୀ କି ମୋର୍ ଝିଅ ବୁଢ଼ୀ ଗୋ ବୋଲଛେ। ନାଇଁ, ରାନ୍ଧି ନି ପାର କେଁ ତମେ, ମୋର୍ ଝିଅ ନା ପାର। ବାପରେ, ଏତେ କଥା ମୋର୍ ଧନ ଜାନିଛେ ରେ। ଚାଲିଛେ ତାଙ୍କର କାମ ଧନ୍ଦା ମାନେ। ଦେଖୁଥିଲା? ହଁ। ଆର୍ ଏଇଟା କଣ କୁଢ଼ି କାଚି ଗଦାଲାନ ଆର୍ ଚାଲ୍ ଖେଲମା ବୋଲିକିରି ମତେ ଲାଗଲାନ ବୁଇ। ନା ବୁଇ, ହାଏ। ଆମର ଇତି ତଲେ ବସି ନି ପାରି, କାଁ କରବା, କେଡ଼େ ଚଉକି ବଇଛେ। ଆର୍ କେନ୍ଟା ଗୁଟେ ଯଦି ଭୁଲରେ କହିଦେନି ବୋଇଲେ ଆଗୋ ଏନ୍ତା ହେଇଥିଲା ଯେ ବୋଲଛେ, ଆର୍ କହୁଛେ ଏଇଟା ସବୁବେଲେ। ଦେଖ। ହଁ ତ ପୁରା ଚକାମୁଲା ପାରିଲେ ଯେ ବସି ପାରସୁ ବୋଲଛେ। ଆର୍ ଆଜି ତାର୍ ଚୁଇଲ୍ ଭିଜିଛେ। ମତେ ଇନେ ଖେଲୁଥ, ଆର୍ ମୁଇଁ ବ୍ରଶ ଆନି ଯାଉଛେଁ ବୋଲଛେ। ହାଇ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ ଝୁନୁ ସୁମି ବ୍ଲଗ୍‌କେ ଆପଣମାନଙ୍କର ସ୍ୱାଗତ। ବାବୁ, ଏ ବାବୁ ଆସିଗଲେ ମମି। ଚଲୋ, ଚାହା ପୁଡ଼ିଆ ଖାଇମା, ଚଲୋ ବେଟା। ଚାହା ମୁଢ଼ି ଆଜି କେନ୍ତା? ହଁ, ମୋର୍ ଦୋନୋ କେ। ରୁଟି ଖା ରେ ବୋଇଲେ। ତାହାକେ ବହୁତ ଜର ହଉଛେ କିନି କିଛି ନି ଖାଇବା, ନି ହେଲେ ଖାଇମି ଖାଇମି ହଉଥିସି ନ, ସେଥିଲାଗି ଦେହ ଖରାପ ଲାଗିଯାଉଛେ। ରୁଟି ତରକାରୀ ନାଇଁ? ହଁ। ନି ଖାଏ, ରୁଟି ତରକାରୀ ନି ବୋଲଛେ, କିଛି ନି ବୋଲଛେ। ଆଗୋ ରୁଟି ତରକାରୀ ଖାଇବାର୍ ଲାଗି କେନ୍ତା? ହଁ, କେତେ ମାଡ଼ ଭଲ ଲାଗେ ଦେଖ ତ, ପୁରୀ ତରକାରୀ, ରୁଟି ତରକାରୀ ବୋଇଲେ କେନ୍ତା ହୁଏ। ନାଇଁ ରେ, ତାହାକେ ଜର ଲାଗି ଭଲ ଲାଗେ। ଠିକ୍ ଅଛେ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁ। ସକାଳ ବେଲେ ତୁମର ମା। ଆମେ ମାନେ କାଣା କାଣା କରୁଛୁଁ ଯେ ଆପଣମାନଙ୍କ ସାଙ୍ଗେ ସେୟାର କରମୁ। ଛୁଆକେ ଏତେ ଜର ଆନୁଛେ, ଏତେ ଜର ଆନୁଛେ ଯେ ନି କହୁନ। ବାକି କିନି ଥାବେ ନି ରହି, ହଜ୍ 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 ହଉଛେ ଯେ ହଉଛେ ଯେ ସବୁବେଲେ। କେତେବେଲେ ବି ନି ରହେବା। ଏହେଦେ କିନି କୁଣି କାଚି ଆମେ ବାରଣ୍ଡାରେ ପେକ୍ ପକେଇ ଦେଇଛୁଁ। ଇନେ କାଁ ହେଇଛେ, କାଲି ରାତିରେ ବର୍ଷା ପବନ, ଧୁକା ପବନ ହେଲା ବେଲେ ଆଜି ପାଗ୍ କେନ୍ତା କରୁଛେ ତ ଦେଖୁଁ। ଦେଖୁନ୍ ଇଟା ପାଗ୍ କେନ୍ତା ହେଇଛେ। ଏ ବୁଇ, ହାଏ ମମି, କେତେ ଶୁଖିଗଲାନ ଛୁଆ ଗୁଟକ। ଦେଖୁନ୍ ପାଗ୍ କେନ୍ତା ହେଇଛେ, ଥଣ୍ଡା ଥଣ୍ଡା ପବନ ମାରି ଦଉଛେ କେତେନି କେତେବେଲେ କିନି। ମୁଇଁ ତ ହେନ୍ତେ ଏକା ଥଣ୍ଡାରେ ରହି ନି ପାରେନ। ଆର୍ ଛୁଆକେ ବି ଜର୍ ଆନୁଛେ, ସବୁଆଡେ ଜର୍ ଆନୁଛେ। ହଁ, ମାନୁଛେଁ, ବାକି କିନି 4-5 ଦିନ ହେଲାନ ଆମର୍ ବୁଇକେ ଜର୍ ଆନୁଛେ, କେତେବେଲେ ନି ଛାଡୁଛେ ତାର୍ ଜର୍। ଆର୍ ଏନ୍ତା ଥିର୍ ଲାଗି ଏକା କେତେବେଲେ ସ୍ୱେଟର ପିନ୍ଧେନି ବୋଲଛେ, କିଛି ନି, ଖାଲି ଏନ୍ତା ଢୁଣୁଂ ଢୁଣୁଂ ବୁଲୁଛେ। ଆଜି ତ ସାର୍ଟଟେ ହେଲେ ପିନ୍ଧିଛେ, ପବନ ମାରୁଛେ ଯେ, ନାଇଁ ହେଲେ ସାର୍ଟଟେ ବି ନି ପିନ୍ଧେ କେତେବେଲେ ବି। ଭିଜିଗଲା ଶାଢୀ ପଟା ମାନେ ସବୁ ଶୁଖୁଛେ, ନି ଉଲିନ କିଛି। ଆର୍ ଏଟା କସାଇନା ମାଜି ସାରଲେ ଏମାନେ ଦୁଇ ଜଣ, ରଖିଦେଇଛନ୍, ପାଏନ୍ ନିରିଡୁ ବୋଲିବେ, ତାରପରେ ଯେ ଘରକେ ଆନମୁ ଏଟା। କିଛି ନି କରବା। କାଣା ଷ୍ଟାର୍ଟ କର୍ମା ବୋଲୁଥିଲୁ? ଭାତ ବସେଇଛେ, ହେଁ? କୁରକୁରି। ଆହା ରେ, ନାକ୍ ବୁହି ନି ଯିବାର, ବାକି ତାଇ ଗୁଟେ କେନ୍ତା ସୁଲସୁଲୁ ଅଛେ ନାକଟା। ବାପା ଦୋକାନେ ଅଛନ୍ ବେଟା। ଯେନ୍ଟା ଆନବୁ, ଯେନ୍ଟା ଖାଇବୁ ସେଟା ଆନବୁ ଯା ବେଟା। ମୁହଁ କାନ୍ ଫୋନ୍ ଫୋନ୍ ହେଇଯାଉଛେ ଜର ଲାଗି। ଫେର୍ ଦିହି ତାତଲା ନ ରେ ବୁଇ। ବାପା ନି ବେଟା, ଦୁକାନ ଅଛନ୍ ମୋର୍ ଧନ। ଲାଇ, ଲାଇ, ନାଇଁ ବି ବୋଲି ନି ପାର। ହେଁ? ପଇସା ନାଇଁ। ଲାଇ, ଲାଇ ବୋଲଛେ। ଯା ଘିନି ଆନବୁ ଯା, ଦିଦି। ଏଛେନ୍ ବାପା ଆସି ନି ପାରେ ବେଟା, ଦୁକାନ ଏଛେନ୍ ଯାଇଛେ ଦେଖୁଛୁ। ନାଇଁ ବୋଲେ ଏଛେନ୍ ରଡ଼ବୁ ବୋଲେ ସେ ଫେର୍ ଗାଲି ଲାଗ୍ବା। ଶାଗ୍ ଘିନିଛେ, ମୁଇଁ ଯାଉଛେଁ ତାହାକେ ବାଛି ଦେମି। ଆରୁ କିନି ବାଇଗଣ ବୁଗୁନା କିଛି ନି ନ, ଯଦି ଆନି ଦେବା ବେଲେ ରନ୍ଧା ଶାଗ୍ କେ ରାନ୍ଧବା, ନି ହେଲେ ନି ରାନ୍ଧବି। ମୂଲା ଶାଗ୍ ହେତ୍କି ଘିନା ହେଇଛେ, 20 ଟଙ୍କାର ମୂଲା ଶାଗ୍ ବି ଘିନଛନ୍। ଆର୍ ଏହେଦେ ଏଇଟା ଶାଗ୍, ସେଟା ବି ବାହାରକେ ଆନିଥିଲା ବାକି ଆମର୍ ପଡ଼ାକେ। ଆର୍ ଇଟା ବି ଏହେଦେ ଆନିଥିଲେ ଯେ କିନି ମୁଇଁ ଇଟା ଘିନି ଆନିଛେ। ଏତେ ମୂଲା ଘିନିଥିଲୁ, ଇନକେ ଆନିଥିଲା ଯେ, ଆରୁ ଇତି ବାଛୁଛେ ଶାଗ୍, ଆର୍ ମୁଇଁ ତାର୍ ସାଙ୍ଗେ ଦୁଲି ଦୁଲଉଥିନି ଏତେ ବେଲ୍ ତକ୍। ତାହାକେ ଦୁଲି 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 କରି ମତେ ପାଗଲ କରିଦେଲା ନ। ତାହାକେ ନି ବୋଲ, ପୁଚୁକେ ବୋଲ, ପୁଚୁକେ ବୁଝବେ ନା ତ, ମତେ ବୁଝବେ ସବେ। ପୁଚୁକେ ଏତେ ବେଲ୍ ତକ୍ ଦୁଲି ଦୁଲି କରି କିନି ମତେ ପୁରା ଏନ୍ତା କରିଦେଲା ଇନି କନ। ଆର୍ ଫେର୍ ଆର୍ ଛନ୍ଦା ଦେଖିଛେ ଫେର୍ ମୂଲା ଘିନିଛନ୍ ବୋଲିକରି, ଆର୍ ଫେର୍ ଏଇଟା କେତେ ଦେଖୁଁ ରେ, ଇଏ କେତେ ଆନଲା? ବରା ନି ହେଲାନ ଗାରେ। କେଡ଼େ କେଡ଼େଟା ଦେଖ। ବାପରେ। ଇଟାନୁ ବି ବଡ଼ ବଡ଼ ଏଇଟା। କନ୍ଦା ଏନ୍ତା ମୂଲା ଆନିଛି, ଏନ୍ତା କରି ଏତକର୍ ଶାଗ୍ ମିଲୁଥିବାର୍ ତ କିନି ପୁରା ଗାଏ ଦାମୁର୍ ଖାଇଲା ଲେଖେନ୍ ଖାଏସନ୍ ନ। ଇ ମୂଲା ଶାଗ୍ ଆର୍ କିଏ ନି ଖାନ୍ ନ ଏତକର୍। ପୁରା ଜିରା ଆନସି, ନା। ଜାଗାଟା ଆନସି, କାଁ କାଣା ଆନସି। କମିତେଲ୍, କମିତେଲ୍ ଯିବା। ଆରୁ ହେ ଶାଗ୍ ମାନେ ବେଲେ ଯେନ୍ତା ନୂଆ ନୂଆ ମିଲୁଥିବା ସେଟା ଖାଇବେ, ଆର୍ ମୂଲା ଶାଗ୍ ଗଲା ଏତକର୍। ବଜାର ଧରିକି ନି ଆଇବ ବେଲେ କିଛି ନି ରାନ୍ଧେ ବଏଲା ଯେନ୍ତା କି ନି। ତଥାପି ବି ମୁଇଁ ବାଇଗନ୍ ବୁଗନ୍ ଆନି ନ ବୋଲୁଥିଲା ଯେନ୍ତା ତୁମ୍ ପଡ଼ିଥିଲି ନ। ହେଲେ ଫେର୍ ଇ କେତେବେଲେ ଫୋନ୍ କରିଦେଇଛେ କାଁ ହେଲେ ମୁଇଁ ଛୁଆକେ ତୁଲାଲା ବେଲେ, ବେଲେ ଏଇଟା ଫେର୍ ପନିପରିବା କାଣା କାଣା ଧରିକିରି ଆଇଛେ ଯେ ଦେଖୁନ୍। କାଣା କାଣା ଆନିଛେ ଦେଖମା ଏବେ। ଫୁଲକୁବି। ଫୁଲକୁବି ଆନିଛନ୍। ଏଟା ବିନ୍ସ। ବାରେ, ଯାହା ବୁଢ଼ାଟା ପାରଲା ଆନିଛେ ବିନ୍ସ ଆରି। ହୋ, ଭଗବାନ, ଏନ୍ତା ବଜାର କରସି, ଜୀବନ ବାଧି ଗଲା। ମାଖନ୍। ବଜାର। ଭେଣ୍ଡି ବାକି ଭଲଟା ଗୋ। ଏଇଟା ଦୁଇ। କାଁ ରୋଲ ଗୋ ଭଲଟା ସେ ତନେ। ସେ କଥା ନୁକାବା ଲାଗି ଭଲଟା ଗୋ ବୋଲଛୁ ନି କେଁ? ଆନିଛେ ତ ଜାନ୍ତାଟା ପାଲେ। ମଟର ଚନା ନି ମିଲବାର ତାଲି କେଁ ଗା? ନାଇଁ। ମତେ ମଟର ଚନା ଇଚ୍ଛା ଲାଗଲାନ। ଏ, ଭେଣ୍ଡି। ଖ ଦୁଇ ବାପ ଝି। ଗଜା ଗୁଟେ ଦେଇ ଦଉଥିଲେ ମତେ, ଗଜା କରିବୁ ବି ନି ମାଇଁ, 5 ଟଙ୍କା ପୁରଉଥିଲି। ହଁ। ଦୁଇ ବାପ ଝି। ଆଇ ଓକର ଆରସା ପିଠା ହେବାକୁ ନା ବୋଲଲେ ଆଉ ବୋଲଲେ। ଦୁଇ ବାପ ଝି। ନା, ଆନି ପାରନ୍ ତୋର ଜଗନ, ପାତଲଘଣ୍ଟା, ଆଲୁ, ଉଇନ୍, ସବୁ ଆନିଛ। ବାକି ପାତଲଘଣ୍ଟା ଦେଖ ତ, ଆର୍ ଦେଶୀଟା ନି ମିଲବାର୍ ନ ବାବୁ। ବିନ୍ସ ବେଟା, ଏଟା ବିନ୍ସ। ଏଟା ଆର୍ ଦେଶୀ ପାତଲଘଣ୍ଟା ନି ମିଲବାର୍, ବାକି ଆଇ ଚଲବା, ବହୁତ ବଢିଆ ବଢିଆ ସାମାନ ଆନିଛେ। ଚଲବା ନି, ପୁରା ଚଲବା ବାକି। ଶାଗ ରାନ୍ଧମାର୍, କାଣା ରାନ୍ଧମା ଗୋ? ମୂଲା ଆରୁ ବେସାର ପରେ ବାଇଗଣ। ହଁ, ମୂଲା ଆରୁ ବାଇଗଣ ବେସାର। ହଁ। ଆର୍ ଶାଗ ରାନ୍ଧମା। ବାପା ଲାଗି ବାଇଗଣ ପାତଲଘଣ୍ଟା। ହଁ, ବାଇଗଣ ପାତଲଘଣ୍ଟା ଟିକେ ବାପା ଲାଗି ସନ୍ତୁଲି ଦେଲେ ସେ ଖାଇବେ ନ। ଆମେ ବେସାର କର୍ମା। ସେ ଶାଗ ସୁଗ କଟାକୁଟି କର ତାନେ ଯାଉଛେ ମୁଇଁ ଫେର୍। ହଁ, ତ ଫୋନ୍ ଥୁଇ ଦିଅ, ଯା। ଇଆଡ଼େ ଇଟା ଶାଗ ରାନ୍ଧିଦେମି, ଭାଜି ଶାଗ। ବାଛି ବୁଛା ଦେଲି ନ ମୁଇଁ, ଧୁଇ ଧୁଆ କିନା ରଖିଦେଇଛେଁ। ଆରୁ ଇଆଡ଼େ ମୁଇଁ ଦାଏଲ୍ ପୋଛି ଦେମି, ଦାଏଲ୍ ବି ହେଇଗଲାନ। ଇଥି ମୁଇଁ ଇଟା ଲେସୁନ୍ ଦେଇଦେମି। ଆର୍ ଇଆଡ଼େ ସୁରଷୋ ଦେଇଦେମି। ମୁଗ୍ ଦାଏଲ୍ ଥିନି ବେଲେ ମୁଇଁ ଖାଲି ସୁରଷୋ ଦେଇକିନା ପରଜି ଦେସି। ନାନୀ ପରଜିଲେ ଟିକେ ମିର୍ଚା ଦେସନ୍, ମୁଇଁ ନି ଦିଏ ମିର୍ଚା। ଲେସୁନ୍ ହେଇଗଲାନ, ମୁଇଁ ସୁରଷୋ ଦେଇଦେମି। ତାରପରେ ଶାଗ୍ କେ ଦେଇଦେମି। ଆଉ ଶାଗରେ ଯେତ୍କି ନୁନ୍ ଲାଗବାର କଥା ମୁଇଁ ଦେଇଦେମି। ଆଉ ଏଟାକେ ମୁଇଁ ଭଲ୍ ଭାବେ ଟିକେ ମିଶେଇ ଦେମି। ଆଉ ଶାଗକେ ଢାପି ଦେମି, ବେଲେ ଶାଗ୍ ବି ସିଝି ଯିବା, ବାଇଗନ୍ ବି, ଆଉ ଶାଗରେ ଯେତ୍କି ପାଏନ୍ ଥିବା ବାହାରି ଯିବା। ଶାଗ୍ ବି ହେଇଗଲାନ, ଏଟା ଗୁଟେ ଜାଗାରେ କାଢ଼ିଦେମି। ଆଉ ଇଆଡ଼େ ଏଇଟା ମୁଇଁ ବାପାର୍ ଲାଗି ବାଇଗନ୍ ପାତଲଘଣ୍ଟା କରିଦେମି, ନହେଲେ ବାଇଗନ୍କେ ସିଝେଇ ଦେମି। ପାଏନ୍ ଟିକେ ଦେଇଦେମି। ଆଉ ବାଇଗନ୍ରେ ଯେତ୍କି ନୁନ୍ ଲାଗ୍ବା ମୁଇଁ ଦେଇଦେମି। ବାଇଗଣ ସିଝି ଗଲାନ, ଆର୍ ଇଆଡ଼େ ମୁଇଁ ଇଟା ତେଲ୍ ଦେଇଦେଲିନ, ତେଲ୍ ବି ଗରମ ହେଇଗଲାନ। ଲେସୁନ୍ ଟିକେ ଦେଇଦେମି, ତାରପରେ ସୋରଷ ଦେଇଦେମି। ଟମାଟୋ ଟିକେ ଦେଇଦେମି। ଆଉ ବାଇଗଣରେ ତ ନୁନ୍ ଦେଇଛେଁ, ପାତଲଘଣ୍ଟାରେ ଯେତ୍କି ନୁନ୍ ଲାଗ୍ବା ମୁଇଁ ଦେଇଦେମି। ଆଉ ଏଇଟା ଟିକେ ଭଲ୍ ଭାବେ ମିଶେଇ ଦେମି। ଆଉ ଢାପି ଦେମି। ଇଆଡ଼େ ପାତଲଘଣ୍ଟାକେ ଦେଇଦେଲି, ଆର୍ ଇଆଡ଼େ ମୁଇଁ ଏଇଟା ମୂଲାକେ ସିଝେଇ ଦେମି, ମୂଲା ଚେଁଚାରୁ ମୂଲାକେ। ତାରପରେ ପାଏନ୍ ଟିକେ ଦେଇଦେମି। ଆଉ ଏଥିରେ ଯେତ୍କି ନୁନ୍ ଲାଗବାର କଥା ଦେଇଦେମି ମୁଇଁ ମୂଲାରେ। ତାରପରେ ହଲ୍ଦି ଦେଇଦେମି। ମୂଲା ସିଝି ଗଲାନ, ଆଉ ଏଥି ବାଇଗଣକେ ଦେଇଦେମି। ଆଉ ଗୁଟେ ସିଟି ଦେଲେ ଭଲସେ ସିଝିବା ପୁରା ମୂଲା। ଆଉ ବାଇଗଣ ଦେଇଦେଲି ବେଲେ ଏଥି ନୁନ୍ ଟିକେ ଆଉ ଟିକେ ଦେଇଦେମି ମୁଇଁ। ଆର୍ ଟିକେ ଫୁଟି ଯାଉ ରେ। ହଁ। ପାଏନ୍ ଟିକେ, ଆର୍ ଟିକେ ବେସାର ଦେଇ ଦେ ତୁକେ। ବେସାର ତରକାରୀ। ଏଥିରୁ ସବୁ ପାଏନ୍ ରୁକି ଦେନି କିନି ପାଏନ୍, ଏଥିର୍ ଲାଗି ପାଏନ୍ ଟିକେ ଅଣ୍ଟି ଯିବୁ। ଆର୍ ହଏ, ହଏ, ଆର୍ ଟିକେ ପାଏନ୍ ମରି ଯାଉ। ହଁ। ଠିକ୍ ଅଛି ନା? ଏଇଟା ଫେର୍ ଅମୃତମଣ୍ଡା ସନ୍ତୁଲି ଦେସି ବେଲେ ଆର୍ କିନି କାଟୁଛେ। ଆର୍ ବୁଇ ତ ମତେ ଆଜି 5 ମିନିଟ୍ ବି ନି ଛାଡ଼ି ଦେବାର୍, ଖାଲି ଦୁରି ଥି ବଇଛେ ନା ସେ ବସଲାଟା। ମୁଇଁ ତାର୍ ସାଙ୍ଗେ ଆଜି କିଛି କରି ନି ଲାଗି, ସେ ନିଜେ ନିଜେ ସବୁ କଲା। ଆର୍ ଫେର୍ ଏଇଟା ଅମୃତମଣ୍ଡା ତରକାରୀ ରାନ୍ଧମି ବୋଲଛେ, ନି ରାନ୍ଧନ ରେ ବୋଲିନି, ନି ମାନବାର୍, ଫେର୍ ରାନ୍ଧି ଯାଉଛେ ଅମୃତମଣ୍ଡା।